ହାଇ ଫ୍ରେଣ୍ଡସ୍, ନମସ୍ତେ, ମୁଇଁ ଜ୍ୟୋତି ସାହୁ। ଆଉ ଚାଲ, ଆମେ ସ୍କୁଲ ଡ୍ରେସ୍ ଆନିଛେଁ, ସ୍କୁଲ ଡ୍ରେସ୍ ଦେଖମା। ତ କେତେ ପିସ୍ ସିଲା ହେଇଛେ, କେତେ ପିସ୍ କଟିଂ ନି କରି, ସେଟା ଦେଖମା ଆମେ। ତ କଟିଂ ବାଲା ଯେନ୍ଟା ଥିଲା ମୋର୍ ପାଖେ, ସେଟା ମୁଇଁ ଦୁକାନେ ଛାଡ଼ି ଦେଇଛେଁ, ଆଉ ଯେନ୍ଟା ପିସ୍ କପଡ଼ା ମୁଇଁ ଧରିକିରି ଆଇଛେଁ, ଆଉ ସ୍କୁଲ ଡ୍ରେସ୍ ବନାଲାଟା ବି ଅନା ହେଇଛେ। ତ କେନ୍ତା ବନା ହେଇଛେ ଆଉ କେନ୍ତା ଦିଶଛେ, ତୁମେ କମେଣ୍ଟରେ ବତାବ ମତେ। ତ ସ୍କୁଲ ଡ୍ରେସ୍ ମୁଇଁ ବନେଇକିରି ଆନିଛେଁ, ତ ସେଟା ବି ଦେଖମା, ଆଉ ଆମେ ତାର୍ ସାଙ୍ଗେ ସାଙ୍ଗେ କଟିଂ ବି କର୍ମା ଆମେ। ତ ଦେଖ, ମାନେ ଇଟା ଦୁଇଟା ସ୍କୁଲର ଅନା ହେଇଛେ, ଦୁଇଟା ସ୍କୁଲର ଅନା ହେଇଛେ ଇଟା। ଦେଖ, ଇଟା ଗୁଟେ ଆମର୍ ଇନର୍ କନ୍ୟାଶାଲା ସ୍କୁଲର ଏ। ମାନେ ଏନ୍ତା ରଖିନିଛେଁ ଆଇରନ୍ ନାଇଁ କରବାର୍ ତାଏଲ୍, ବାକି ଇଟା ଆଇରନ୍ କରବେ, ଟୁକେଲ୍ ମାନେ ଆଇରନ୍ କରସନ୍, ତ ସେଟା ମୁଇଁ ସେଥିର୍ଲାଗି ରଖିନେସି। ସେମାନେ ଆଇରନ୍ କରବେ ସବୁ, ମୁଇଁ ସିଲେଇ ଦେସି, ମୋର୍ କାମ୍ ସିଲାବାର୍ କାମ୍ ଏ। କପଡ଼ା କଟିଂ କରିକିରି ସିଲାସି। କାଏଁଯେ କି ମୁଇଁ ବାହାରର୍ ଲୋକକେ ଦେଇଦେମି ବେଲେ ବିଗିଡ଼େଇ ଦେସନ୍। ଗଲା ବର୍ଷ ମୋର୍ଟା ବହୁତ ବିଗିଡ଼େଇ ଦେଇଥିଲେ, ତ ମତେ କପଡ଼ା ଭରବାର୍ ପଡ଼ଲା ମତେ। ମାନେ ଦେଖ, ମୁଇଁ ଯଦି ମୋର୍ ଦୁକାନେ ଅଲଗା ଲୋକକେ ମୁଇଁ ଦେଇନେସି ସିଲାବାର୍ ଲାଗି, ସେମାନକେ ପଇସା ଦେସି, ମାନେ ହପ୍ତା ଥି, ମାନେ 8 ଦିନ ଥି ପଇସା ଦିଏଁ। ତ ସେମାନେ କାଣା କରୁଛନ୍ କି ବିନା ବକ୍ରମ୍ ଡାଲି କରି ମାନେ କଲର୍ ଲଗେଇ ନଉଛନ୍, ବିନା ବକ୍ରମ୍ ଡାଲି କରି ଆମର୍ କାଚ୍ ପଟ୍ଟି, ବଟମ୍ ପଟ୍ଟି, ହୁକ୍ ପଟ୍ଟି ବନେଇ ନଉଛନ୍। ତ ସେଟା ସଫେଇ ନି ଦିଶେ। ସେଟା ମୁଇଁ ଦେଖଲେ ବି ମତେ ମନକେ ନାଇଁ ଲାଗେ ସେଟା, କି ସେମାନେ ବି ଜାନି ପାରସନ୍ ଯେ ଦିଦି ତମେ ନାଇଁ ସିଲେଇ ବୋଲି, ସେମାନେ ବି ବାହାନା କରବେ, ସେମାନେ ବି ଗାଲି ଦେବେ। ତ ସେଥିର୍ଲାଗି ବୋଲି ମୁଇଁ ବାହାରକେ ଦେବାର୍ ଲାଗି ମୁଇଁ ପସନ୍ଦ ନାଇଁ କରେଁ, ଲେକିନ୍ ମୁଇଁ ରେଟ୍ ନେସି ଜହ, ଆଉ ବାକି ସଫେଇ କାମ କରିକିରି ମୁଇଁ ଦେସି। ସେଟା ହିଁ ସେମାନେ ସଫେଇ ଦେଖିକିରି ସେମାନେ ପଇସା ଦେସନ୍। ତ ସେଥିର୍ଲାଗି ଗଲା ବର୍ଷ ବହୁତ ବିଗିଡ଼େଇ ଦେଲେ ମୋର୍ ସ୍କୁଲ ଡ୍ରେସ୍ ମାନକେ। ତ ସେଥିର୍ଲାଗି ମୁଇଁ ଏକଲା ସିଲାସି ସ୍କୁଲ ଡ୍ରେସ୍କେ, ଆଉ ବାକି ଟୁକେଲ୍ ମାନେ ସବୁ ସିଲାସନ୍। ତ ଦେଖ ଏଦେ, ଇଟା କଲର୍ ଲଗା ହେଇଛେ, ଏନ୍ତା କଲର୍ ହେବା ଇଟା। ଇଟା 14 ଇଞ୍ଚର କଲର୍ ଏ। ଆଉ ଇଟା ଦେଖ, ହୁକ୍ ଲଗା ହେଇଛେ। ଏନ୍ତା ସଫେଇ ଥି ଆମେ ସିଲାମା ବେଲେ କାଏଁଯେ କି କଷ୍ଟମର ବି କପଡ଼ା ଦେବେ ଆଉ ପଇସା ଦେବାର୍ ଲାଗି ବି ତିଆରି ରହେସନ୍ ସେମାନେ। ତ ଏନ୍ତା ସଫେଇ ରହେସି। ଇଟା ଦେଖ, ଇଟା ବକ୍ରମ୍ ଡଲା ହେଇଛେ। ଆଉ ଆଇରନ୍ ଥି ଚିପକା ହେଇଛେ। ଆଉ ଯେନ୍ ମାନେ ବି ସ୍କୁଲ ଡ୍ରେସ୍ରେ କିବା କଲର୍ ବନାବେ, କଲର୍ ବାଲା ଡ୍ରେସ୍, ତ ଏନ୍ତା ବକ୍ରମ୍ ଦେଇକିରି ମାନେ ସିଲାବେ। ବକ୍ରମ୍ ନି ଦେଲେ ଅନ୍ୟ ଦିଶେ ବିନା ବକ୍ରମ୍ ଥି। ତ ଜରୁରୀ ଆମେ ଯେନ୍ ବକ୍ରମ୍ ଆନସୁଁ, ଆମର୍ ତିନ୍ ଚାର୍ ପ୍ରକାରର ବକ୍ରମ୍ ମିଲସି, କି ଯେନ୍ଟା ଗୁଟେ ଥିସି ସେ ଡିଜାଇନ କଟା ହେସି, ଆଉ ଗୁଟେ ମାନେ ଥାନରେ ଥିସି ଯେ ସେଟା ମାନେ ତଲର୍ ପଟିଆଲା ପ୍ୟାଣ୍ଟରେ ବି ଦିଆହେବା, କିବା ଆଉ ବି ଏନ୍ତା କି କଲର୍ ମାନେ ବି ଦେଇନେସନ୍ ସେଟା। ବାକି ଯେନ୍ ରିଲ୍ ଆଏସି, 1.5 ଇଞ୍ଚି ବାଲା, 2 ଇଞ୍ଚି ବାଲା ରିଲ୍ ଆଏସି, ସେ ରିଲ୍କେ ଆମେ କଟିଂ କରିକିରି ଆମେ କଲର୍ ମାନେ କଟିଂ କର୍ମା, ଯେତ୍କି ଆମର୍ ରହେବା ନାପ୍ କରିକିରି ଗଲାକେ ଆଉ କଲର୍ ଲଗାମା ସେଟା। ଆଉ ଆମର୍ ଇ ଯେନ୍ ହୁକ୍ ପଟ୍ଟି ଅଛେ, ହୁକ୍ ପଟ୍ଟି ଥି ବି ଆମେ ମାନେ ଆଇରନ୍ ଦେଲା ବାଲା, ମାନେ ଆମେ ବକ୍ରମ୍ ଆନ୍ମା, ଯେନ୍ଟା କି ଆମେ ଚିପକେଇକିରି ଆମେ ଲଟକେଇକିରି ଆଇରନ୍ ଥି କରସୁଁ, କର୍ମା ସେଟାକେ। ଆଉ ଗୁଟେ କଥା କହିନୁ ଯେ ଦେଖ, ହୁକ୍ ବି ଲଗାମା, ହୁକ୍ ଉପର୍ ଆଡ଼େ ନି ଦେଖ କଥା, ଆମର୍ ମାନେ ଯେନ୍ ଆମେ ହୁକ୍ ଲଗଉଛୁଁ, ତ ଆମର୍ ସୁଜି ଇ ଧାଗା ନି ଦିଶବାର୍ କଥା ସୂତା ଉପର୍ ଆଡ଼େ। ତ ଆମେ ତଲ୍ ଆଡ଼େ ପୁରା ସଫେଇରେ କର୍ମା, ଆଉ କେନ୍ତା ଏନ୍ତା ସଫେଇରେ କରବ, ହୁକ୍ ଲଗାଲେ ବି ଉପର୍ ଆଡ଼େ ଯେନ୍ତା ନି ଦିଖବା। ତ ଇଟା ଥିଲା ଆମର୍ କନ୍ୟାଶାଲାର ଡ୍ରେସ୍। ତାର୍ ସାଙ୍ଗେ ସାଙ୍ଗେ ଏଟା ଆମର୍ ପ୍ୟାଣ୍ଟ ଅଛେ ଦେଖ, କନ୍ୟାଶାଲାର ପ୍ୟାଣ୍ଟ, ଏଟା ଉପରେ କୁର୍ତ୍ତି ଗଲା, ଏଟା ପ୍ୟାଣ୍ଟ ଦେଖ। ଯଦି ଆମେ ପଟିଆଲା ପ୍ୟାଣ୍ଟ ବନାମା, ପଟିଆଲା ପ୍ୟାଣ୍ଟ ବନାଲେ କାଣା କି ଇନ ଜାଦା କପଡ଼ା ରଖିନେସନ୍ ଆମର ଘୁଟନା ଠାନୁ, ଜହ କପଡ଼ା ରଖିନେସନ୍ ଆମର ହେଲା ଇ ଘୁଟନା ନୁ ତଲ୍ ତକ୍, ତଲ୍ ତକ୍ ତ ଟିକେ ରହେଲେ ବି ଢିଲା ଢାଲା ଥିଲେ ବାନ୍ଧି ଦିଶବା। ଆଉ ବାକି ଆମର ଇ ପୋର୍ସନ ନୁ ଯେନ୍ ଆମର ମିଆନି ଆଉ ଘୁଟନା ତକ୍ ଯେନ୍ ଲଗେଇନେସନ୍, ଢିଲା କରିନେସନ୍ କପଡ଼ା, ଜହ ରଖିନେସନ୍। ଜହ ରଖିଦେଲେ କାଣା ହେସି କି, ମାନେ ଆମର ପ୍ଲାଜୋ ପ୍ୟାଣ୍ଟ ବାଗିର୍ ହେଇଯାଏସି। ନା ପଟିଆଲା ବାଗିର୍ ନାଇଁ ଦିଖେ, ନା ଆମର ପ୍ଲାଜୋ ପ୍ୟାଣ୍ଟ ବାଗିର୍ ନାଇଁ ଦିଖେ, ସେଟା ଅଲଗ୍ ଦିଶେ, ଆଉ ୱାଇନ୍ ବି ନି ଦିଶେ। ଯଦି ଛୁଆମାନେ ଠିଆ ହେଇଥିବେ ବେଲେ ଦୁହି ପ୍ୟାଣ୍ଟର ଆମର ଏନ୍ତା ଏନ୍ତା ଲାଗିକି ରହିଯାଏସି, ସେଟା ମାନେ ଭଲ୍ ନାଇଁ ଦିଶେ ଗୋଡ଼। ତ ସେଥିର୍ଲାଗି ଆମେ ଯେନ୍ତା କି ଆମର ଇ ମିଆନି ନୁ ଆମର ଘୁଟନା ତକ୍ ଆମର ଇ କପଡ଼ା ଇନକେ ଜହ ନାଇଁ ରଖବ, ଜହ ରଖିଦେଲେ ଅନ୍ୟ ଦିଶେ ସ୍କୁଲ ଡ୍ରେସ୍ ଥି। ତ ସେଟା ଆମର ପ୍ଲାଜୋ ପ୍ୟାଣ୍ଟରେ ରହେସି, ବାକି ପଟିଆଲା ସ୍କୁଲ ଡ୍ରେସ୍ରେ ହେଟା ରଖିଦେବ ବୋଲେ ଅନ୍ୟ ଦିଶେ ଜହ କପଡ଼ା। ଆମେ ସ୍କେଲ ମାଧ୍ୟମରେ, ଆଜକାଲ ତ ସ୍କେଲ ମିଲୁଛେ, ସ୍କେଲ ଥି ଆମେ ତିର୍ଛା କରି କଟିଂ କର୍ମା। ସେଟା କେବେ ମୁଇଁ ବତେଇଦେମି କେତେବେଲେ। ତ ଇଟା ଥିଲା ଆମର କନ୍ୟାଶାଲା ବାଲା। ତାପରେ ଆମର ଇଟା ଗୁଟେ ଆସଲା ଶିଶୁ ମନ୍ଦିର। ଇଟା ଦେଖ, ଉଲ୍ଟା ଅଛେ। ଶିଶୁ ମନ୍ଦିରର ପ୍ୟାଣ୍ଟ ଯେନ୍ଟା ହ୍ୱାଇଟ କଲରର ହେତା, ସେଟା ଆମର ଉପରର କୁର୍ତ୍ତି ବନୁଛେ, ଆଉ ଉପରର ଯେନ୍ଟା ଆମର କଫି କଲରର, ସେଟା ଆମର ପ୍ୟାଣ୍ଟ ବନୁଛେ। ତ ଇଟା ଉଲ୍ଟା ଅଛେ ଇନର। ତ ମୁଇଁ କେତେ ଦିନ କନଫ୍ୟୁଜ ହେଇଯାଇଛେଁ ଆଉ କଟିଂ ବି ହେନ୍ତା କରି ନେଇଛେଁ କି ଦେଖ, କଫି କଲରରଟାକେ ଉପରଟା ବନେଇ ନେଇଥିନି ଆଉ ଉପରଟାକେ ତଲରଟା। କନଫ୍ୟୁଜ ଥିନି ପହେଲା ପହେଲା, ଯେତେବେଲେ ମୁଇଁ ଦୁକାନ ଖୁଲନି ଆଉ ଶିଶୁ ମନ୍ଦିରର ସ୍କୁଲ କପଡ଼ା ମାନେ ସିଲେଇ ବସଲି। ତ ହେନ୍ତା କନଫ୍ୟୁଜ ଥିଲି ଆଉ ହେନ୍ତା କରିନେଇଥିଲି, ସେଟା ବି ମୁଇଁ କପଡ଼ା ମତେ ଭରବାର ପଡ଼ଲା। ତ ଚାଲ, ହେନ୍ତା ଥିଲା ହେଟା। ଇଟା ବି ହେନ୍ତା ଦେଖ, ଏନ୍ତା ବକ୍ରମ ଆମେ ଲଗାମା, ଇନ ତ୍ରିକୋଣ କରିକରି କଟିଂ କରମା, ତ୍ରିକୋଣ କରିକରି କରିକରି ଆଉ ଆମେ ଦେଖ, ଇଟା ବି ଏନ୍ତା ହୁକ୍ ଲଗା ହେଇଛେ। ଦେଖ, ଏନ୍ତା ହୁକ୍ ଲଗାମା ବେଲେ ଆମେ ଏଇଟା ଉପରକେ ଯେନ୍ତା ନି ଦିଶବା, ମାନେ ସିଲେଇ, ତ ଏନ୍ତା କର୍ମା ଏଇଟା। ତ ଏଇଟା ବି ଏନ୍ତା ସଫେଇରେ ସିଲାମା। ଏଇଟା ବି ଦେଖ, ଆମର ଏଦେ କଟିଂ ଯୋଗ ବି ଆମର ଏଇଟା ବହୁତ ପ୍ରୋବ୍ଲେମ ଯାସି। ମାନେ ଆମେ ଦେଖ, ସିନା, କମର ଆଉ ପେଟ୍‌କେ ନାପମା, ସିନା, କମର, ପେଟ୍‌କେ ନାପମା, ଆଉ କମର ହିସାବ ଥି ଆମେ ଇ କଟିଂକେ ଆମେ କର୍ମା। କଟିଂ କଲା ବେଲକେ ଦେଖ, ଆମର ଏନ୍ତା ଫିନିସିଂରେ ହେବା କଟିଂ। ଆଉ ଅଧା ଜଣ ଏନ୍ତା ରେଡିମେଡ ସିଲେଇ ଦେସନ୍, ହେନ୍ତା ଭଲ୍ ନାଇଁ ଦିଶେ। ଜବ୍ ତକ୍ ଆମର ଏନ୍ତା ଚୌଖନ ବାଗେର୍ ନାଇଁ ହେବା, ଆମର ଅନ୍ୟ ଦିଶି। ତ ଇଟା ହେଲା ଆମର ଆର୍ମ ହୋଲ୍‌କେ ଯଦି ଆମେ ସହି ଢଙ୍ଗରେ ନାପମା ବେଲେ ଛୁଆମାନଙ୍କର ଇ ମାନେ ଇ ଆର୍ମ ହୋଲ୍ ଯୋଗ ବହୁତ ସୁନ୍ଦର ଦିଶସି ଆଉ ବସିକିରି ରହେସି। ତ ଇଟା ଥିଲା ଆମର ଶିଶୁ ମନ୍ଦିର ବାଲା। ଆଉ ଇଟା ଦେଖ, ଏବେ ଇଟା ମୁଇଁ 20 ଇଞ୍ଚ ନେଇଛେଁ। ତଲରଟା, ମାନେ ତଲ ଚଉଡ଼େଇ 20 ଇଞ୍ଚ ନିଆ ହେଇଛେ। ଆଉ ଆମର ସିନା ହିସାବ ନେଇକିରି ଆଉ ସାଇଜ ହିସାବ ଥି ନେଇକିରି ଆମେ ଇଟା ବି ଦେବାଟା ଜରୁରୀ। ଆଉ ଜହ ଦେଇଦେମା ବୋଲେ ବି ଅନ୍ୟ ଦିଶେ, କୁଣ୍ଟା ବାହାରି ଯାଏସି ଜହ, ଆଉ କମ୍ ଦେବ ବୋଲେ ବି ଅନ୍ୟ ଦିଶି। ଆଉ ଦେଖ, ସ୍କୁଲ ଛୁଆ ମାନକେ ଜହ ଘେରା ହେଲେ ବି ଅନ୍ୟ ଦିଶେ କି କମ୍ ଘେରା ହେଲେ ଅନ୍ୟ ଦିଶେ, ସିନା ହିସାବ ଥି ବି ଆମର ତଲ ଚଉଡ଼େଇ ବାହାରସି। ଆଉ ଦେଖ, ମୁଇଁ ଯଦି ଇ ଭିଡିଓରେ ଯଦି ମୁଇଁ କପଡ଼ା କଟିଂ ନାଇଁ କରି ପାରମି, ଲମ୍ବା ହେଇଯିବା ବୋଲେ ଆମେ ଦୁସରା ଭିଡିଓରେ ଆନମା ଆମେ କଟିଂକେ। ତ ଇଟା ମୁଇଁ ସମଝେଇ ନଉଛେଁ, ବୁଝେଇ ନଉଛେଁ। ଇଟା ବି ଦେଖ, ଇଟା ବି ଆମର ଶିଶୁ ମନ୍ଦିର ବାଲା। ଦେଖ, ଇଟା ବହୁତ ବଡ଼ ସାଇଜର ଏଟା। ଇଥିର ସିନା ଅଛେ ଆମର 40 ଇଞ୍ଚ। ସିନା ଅଛେ 40 ଇଞ୍ଚ ଅଛେ ଇଟା। ଆଉ ଆମର ଇନ କମର ଅଛେ, 42 ଇଞ୍ଚ ଅଛେ, କାଏଁ କି ବହୁତ ବଡ଼ ସାଇଜର ସେ ଝିଅଟା। ତ ଇଟା କମର ବି ଦେଖ, ଇଟାକର କମର ଅଛେ ଇଟା 19 ଇଞ୍ଚ ଅଛେ। ତ ଯେନ୍ତା ହେଲେ ବି ତାକ ଟିକେ ହେଲ୍ଥ ଥିଲେ ସିନା ଆଉ କମର ପୁରା ଜହ ଇଟା ସମାନ ଦିଶସି। ତ ସବୁ ଛୁଆ ତ ସମାନ ନାଇଁନ। ଇଟା ବି ହେନ୍ତା ଦେଖ, ହେନ୍ତା କଲର ବାଲା, ହେନ୍ତା କଲର ବସେଇକିରି କର୍ମା, ସଫେଇକିରି କର୍ମା। କଲର ଲଗାଲେ ଆମେ ଇଟା ଦେଖ, ଭିତର ଆଡେ ବି କେତେ ସଫେଇ ହେଇଛେ, ଏନ୍ତା ସଫେଇରେ କର୍ମା। ଆଉ ଭିଡିଓ ଲମ୍ବା ହେଇଯିବା ବୋଲେ ଆମେ ନେକ୍ସଟ ଭିଡିଓରେ ଆମେ କଟିଂକେ ଆନମା। ଆଉ କଟିଂ ବି ମୁଇଁ ଦେଖାମି ଏନ୍ତା ସଫେଇ ଥି କଟିଂ। ଆଉ ଏ ଦେଖ, ପ୍ୟାଣ୍ଟ କେନ୍ତା ଦିଶଛେ ଦେଖ, ଦୁହି ସାଇଡରେ ଆମର କୁଚ ଲାଗିଛେ। ଏନ୍ତା କୁଚ ବାଲା କରବ। ଆଉ ଇଟା ଆମେ ଖୁଲମା ପେରି ଦେଖ, ଇନ ଖୁଲିକରି ଆମେ ନାଡ଼ା ଲଗାମା। ନାଡ଼ା ବୋଇଲେ ଆମର ରସି, ରସି ଲଗେଇକରି ଆମେ ଇଟା ଖୁଲିକରି ରସି ଲଗାମା। ଆଉ ଭିତର ଆଡେ ବି ଦେଖ, ଆମେ ଏନ୍ତା ସଫେଇରେ କର୍ମା। ଇଟା ବି ମାନେ ସିଲେଇ, ଡବଲ ସିଲେଇ କରିନେମା, ଇଆଡର କପଡ଼ା ଇଆଡେ ମୁଡ଼ମା, ଇଆଡର କପଡ଼ାକେ ଇଆଡକେ ମୁଡ଼ମା। ତ ଏନ୍ତା ଥିଲା ଇଟା। ଦେଖ, ଦୁହି ସାଇଡରେ ଏନ୍ତା କରାହେଇଛେ, ଏନ୍ତା ସଫେଇରେ କର୍ମା ଆମେ ସିଲେଇ କଲେ। ଆଉ ଦେଖ, ଏଇଟା ବି ସିନା ଯାହାର 40 ଇଞ୍ଚ ଅଛେ, ତ ବଡ଼ ସାଇଜର ହେଟା ବି। ଏଇଟା 22 ଇଞ୍ଚ ଅଛେ କମର। ଦେଖ, ଏଇଟା ଏନ୍ତା ପଟିଆଲା ହେବା। ଏଇଟାକେ ମୁଇଁ ତୁମକୁ ବୁଝାଇକିରି କହେମି ବୋଲଥିନି, ଇ ପରସେଣ୍ଟଟାକେ ଯେନ୍ତା ଜହ ରହିଯାଏସି କପଡ଼ା, ତ ସେଟା ଅନ୍ୟ ଦିଶି, ସେଥିର୍ ଲାଗି ବୋଲି ଏନ୍ତା ଆମର ଇନକେ ଫାକା ଥିବା ଯେନ୍ତା, ଏନ୍ତା କର୍ମା। ଆଉ ମୁଇଁ ନେକ୍ସଟ ଭିଡିଓରେ ଏଇଟା ମାନେ ସବୁ ମୁଇଁ ତୁମକୁ ବତାମି। ଆଉ କାଏଁ କି ଭିଡିଓ ଲମ୍ବା ହେଇଯାଉଛେ ଏଇଥି, ଆଉ ଭିଡିଓକେ ମୋର ଦେଖବ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ ବି କର ଜଲଦି ଜଲଦି। ଆଉ ଆଗେ ଆଉ ବହୁତ ଦେଖବାର ପଡ଼ବା ତୁମକୁ ବି ଦେଖବ। ଠିକ୍ ଅଛି, ଚାଲ।